ଚୀନ୍ ଆଉ ଇଟାଲୀ ପରେ ଭାରତକେ ବି ମାଡ଼ି ଆସିଲାନ କରୋନା ଭାଇରସର ଖତରା। ଇଟାକେ ଆଖି ଆଗରେ ରଖିକରି ଆମରମାନଙ୍କର ସେଫ୍ଟି ଲାଗି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗୋଟେ ବହୁତ ବଡ଼ ଷ୍ଟେପ୍ ନେଇଛନ୍, ଯେନ୍ ଷ୍ଟେପ୍ଟା ହେଉଛି 21 ଦିନ ଲାଗି ଟୋଟାଲ ଭାରତକେ ଲକଡାଉନ୍ ଘୋଷଣା କରିଛନ୍। ଲକଡାଉନର ମତଲବ ହେଉଛି ଆପଣମାନେ କିଏ ବି ଘରୁ ନାଇଁ ବାହାରୁନ୍, ସବୁ ଗାଡ଼ି ମଟର ସବୁ କିଛି ବନ୍ଦ ରହବା। ଯିଏ ଯେନେ ଅଛନ୍ ସେନେ ରହିଯାଉନ୍। ଆଉ ଆପଣମାନେ କେନ୍ସି ଇମର୍ଜେନ୍ସି କାମ ପଡ଼ଲେ ଯାକର ଘରୁ ବାହାରୁନ୍। ଆଉ ଘରୁ ଯଦି ବାହାରୁଛନ୍ ବେଲେ ଆପଣମାନେ ମାସ୍କ ଲଗେଇକରି ବାହାରୁନ୍ ଆଉ ଘରକେ ଆସିଲା ପରେ ସାବୁନରେ ହାତକେ 20 ସେକେଣ୍ଡ ତ ଧୋଇବେ। ଯେହେତୁ ଗଭର୍ଣ୍ଣମେଣ୍ଟ ଆମରମାନଙ୍କର ଭଲ ଲାଗେ ଆର୍ ଆମରମାନଙ୍କର ସେଫ୍ଟି ଲାଗି ଇ ଡିସିଜନଟା ନେଇଛନ୍, ତେଣୁ ଆମକୁ ଗଭର୍ଣ୍ଣମେଣ୍ଟକେ ଫୁଲ୍ ସପୋର୍ଟ କରବାକେ ପଡ଼ବା ଆଉ କରୋନା ଭାଇରସକେ ବ୍ୟାପିବାରୁ ଅଟକାବାରକେ ପଡ଼ବା। ଯଦି ଆମେ ଗଭର୍ଣ୍ଣମେଣ୍ଟର କଥାକେ ନି ମାନି ଘରୁ ବହୁତ ମାତ୍ରାରେ ବାହାରମା, ତାହେଲେ ଇ ଭାଇରସଟା ବି ବହୁତ ମାତ୍ରାରେ ବ୍ୟାପିଯିବା। ଆର୍ ଆମର ଦେଶର ଜନସଂଖ୍ୟାକେ ଦେଖବାର୍କେ ଗଲେ ଆମର ଦେଶର ହେଲ୍ଥ ସିଷ୍ଟମ୍ ବି ବହୁତ କମଜୋର ଅଛି, ଆପଣମାନେ ଜାଣିଥିବେ। ଆଉ ଏଇଟା ବହୁତ ମାତ୍ରାରେ ଆମର ଦେଶର କ୍ଷତି କରବା, ନିଜର ସାଙ୍ଗେ ସାଙ୍ଗେ ଆମର ପରିବାରର ବି କ୍ଷତି କରବା। ସେଥିଲାଗି ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେ, ଆପଣମାନେ ଘରେ ରହୁନ୍, ସେଫ୍ ରହୁନ୍ ଆଉ ଘରୁ ବିଲକୁଲ ନାଇଁ ବାହାରୁନ୍। ଯଦି ଆପଣମାନଙ୍କର କେନ୍ସି ଇମର୍ଜେନ୍ସି କେସ୍ ହେବା, ସେଥିଲାଗି ଡାକ୍ତରଖାନା ଖୋଲା ଅଛି। ଆଉ ଆପଣମାନଙ୍କର ଖାଇବାର୍ ପିଇବାର୍ ଲାଗି ଗ୍ରୋସରୀ ସାମାନ ମାନେ ବି ଆଉ ପରିବା ଦୋକାନ ମାନେ ବି ଖୋଲା ରହେବା। ସେଥିଲାଗି ଆପଣମାନେ ଖାଇବାର୍ ପିଇବାର୍ ଚିନ୍ତା ନାଇଁ କରୁନ୍, ଘରେ ରହୁନ୍, ମୋବାଇଲ ଦେଖୁନ୍, ପବଜି ଖେଲୁନ୍, ଜାଣା କରୁଛନ୍ କରୁନ୍, ହେଲେ ଘରେ ରହୁନ୍। ସୋସିଆଲ ମିଡ଼ିଆରେ ଆର୍ ଗୋଟେ ନ୍ୟୁଜ୍ ବହୁତ ମାତ୍ରାରେ ଭାଇରାଲ ହେଉଛି, ଯେନ୍ ନ୍ୟୁଜ୍ଟା ହେଉଛି ହନ୍ତା ଭାଇରସ ବୋଲି ଗୋଟେ ନୂଆ ଭାଇରସଟା ଆଇଛି ବୋଲି କୁହାଯାଉଛି। ହେଲେ ହନ୍ତା ଭାଇରସ କେନ୍ସି ବି ନୂଆ ଭାଇରସ ନାଇଁ ସେ, ଏଇଟା ଗୋଟେ ପୁରୁଣା ଭାଇରସ ଆଏ ଆଉ ଏତାର ଭ୍ୟାକ୍ସିନ୍ ବି ବାହାରି ସାରିଛି। ସେଥିଲାଗି ଆପଣମାନେ ଚିନ୍ତା କରବାର କେନ୍ସି ବି ଜରୁରତ ନାଇଁନ। ସତ୍ କଥା, ଏଇଟା ବହୁତ ଖତରନାକ ଭାଇରସ ଆଏ, ହେଲେ ଏଇଟା ମନୁଷ୍ୟରୁ ମନୁଷ୍ୟକେ ନାଇଁ ଡେଗିଥାଏ। ହେଥିଲାଗି ଆପଣମାନେ ଚିନ୍ତା କରବାର କେନ୍ସି ବି ଜରୁରତ ନାଇଁନ। ଏଇଟା ଚାଇନାରେ ଖାଲି ଅଛି, ଆମର ଭାରତକେ ଆବାର ଏତାର କେନ୍ସି ବି ଚାନ୍ସ ନାଇଁନ। ଆପଣମାନେ ଖାଲି ଗୋଟେ କାମ କରୁନ୍, ଆପଣମାନେ କରୋନା ଭାଇରସ, ଯେନ୍ଟାକି ବହୁତ ଖତରନାକ ଭାଇରସ ଆଏ, ଇ ଭାଇରସକେ ବ୍ୟାପିବାରୁ ଅଟକଉନ୍ ଆଉ ଘରେ ରହୁନ୍ ଆଉ ଆମର ଗଭର୍ଣ୍ଣମେଣ୍ଟକେ ସପୋର୍ଟ କରୁନ୍। ଜୟ ହିନ୍ଦ।